ଜୁହାର, ଜୟ ମା ସମଲେଇ। ମୋର୍ ନ୍ୟୁ ଫ୍ରେଶ୍ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ତ ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କର୍ମା। ତ ମୁଇଁ ଏବେ ଇଟା ଗାଧି ଗୁଧା ସାରିନିନ, ଆଉ ନାସ୍ତା ପତର୍ ବି ସରଲାନ। ଆଉ ଇହାଦେ ଇଟା ପ୍ରିଶାକେ ଦେଖୁନ୍, ଦୁଲି ଦୁଲୁଛେ। କାଁ କରୁଛୁ? ତାର୍ ବାପା ଦୁଲଉଛନ୍। ବା। ପଡ଼ବୁ। ପ୍ରିଶାର ଦୁଲି ଦୁଲବା ଷ୍ଟାଇଲ୍ ଦେଖୁନ୍। ଇଟା ହଉଛେ ବାରିଆଡ଼େ ଯିବାର ବାଟ୍, ତ ସେନ ଶାଢ଼ୀକେ ଦୁଲି ବନେଇ ଦେଇଛେଁ। ତ ପ୍ରିଶା ଇଟା ଦୁଲୁଛେ। ଆଉ ଦୁଲିରେ ବସଲେ ଉତରେ ନାଇଁ ବୋଲସି। ତ ଚାଲୁନ୍, ଏବେ ଦେଖାମି ଆମର୍ ବାରିଆଡ଼୍ କାଣା କାଣା କରିଛୁଁ ଯେ। ଏଇଟା କର୍ଲା ଗଛ୍, ସେମି ଅଛେ, ଆଉ ଏଇଟା ଚଟନି ପତର୍, ଧନିଆ, ଆଉ ଏଇଟା ଦେଖୁନ୍, ଡ୍ରାଗନ୍ ଫ୍ରୁଟ୍ ଅନଲାଇନ୍ ଅର୍ଡର କରିଥିନୁ। ତ ଟିକେ ଟିକେ ଗ୍ରୋ ହେଲାନ। ଆଉ ଏଇଟା ଫୁଲ୍ ଗଛ୍, ଏଇଟା ବି ଗୁଲାପ ଗଛ୍, ଆଉ ଆମର୍ ଟମାଟୋ ଗଛ୍, ମାୟା ଗଛ୍ କେତେଟେ ଫଲିଛେ ଦେଖୁନ୍। ବହୁତଟେ ମାୟା ଆସିଛେ ଏଇଥର, ବଡ଼୍ ବଡ଼୍ ହେଲାନ। ଆଉ ଆମର୍ ଇନକେ ମାକଡ଼୍ ମାନେ ବହୁତଟେ ଆଏସନ୍, ଇଥର ନି ଆସି ବଏଲେ ମାୟା ମାନେ ନି ଖାଇବାର୍, ନାଇହେଲେ ସବୁ ଖାଇ ଦଉଥିଲେ। ଆଉ ଇଟା ଆମର୍ ମିର୍ଚା ଗଛ୍ କେତେଟେ ଫଲିଛେ। ଆଉ ଇଟା ଫୁଲ୍ ଗଛ୍, ଆଉ ଇଟା ମୁଇଁ ଶାଗ୍ ବୁନିଛେଁ। ଆଉ ଇନକେ କୁକୁରା ମାନେ ଆଏସନ୍, ବହୁତଟେ କୁଡ଼ି ଦେସନ୍ ବଏଲେ ହେଥିର୍ ଲାଗି ଶାଗ୍ ନି ରୁହେ। ତ ହେଥିର୍ ଲାଗି ଇଟା ମଶାରୀ ଟାନି କରି ଦେଇଛେଁ ଜଗେଇ। ଆଉ ଛୋଟ୍ ଛୋଟ୍ ହେଇଛେ। ଆଉ ଇଟା ଦେଖୁନ୍, ଆମର୍ ଗଛର୍ ମାୟା। ପ୍ରିଶା ଖାଉଛେ। ଆଉ ତାପରେ ମୁଇଁ ବାରିଆଡ଼ୁ ପଲେଇ ଆସ୍ଲିନ। ଆଉ ରନ୍ଧାବଢ଼ା ଟିକେ କରମି। ଆଉ ରନ୍ଧାବଢ଼ା କିଛି ନି କରିଥାଇ, ଆଉ ଆଜି ଟିକେ ଜଲ୍ଦି ବି ରାନ୍ଧବାର୍ ଅଛେ। ତ ଏଇଟା କୁବିକେ ଭାଜି ଦେମି, ଆଉ ଗୁଟେ ଆଡ଼େ ଭାତ୍ ବସେଇ ଦେଇଛେଁ। ଆଉ ଦାଏଲ୍ ହେଇଯାଇଥିଲା ଇ ଟାଇମ୍‌ରେ। ତ ଆଜକା ଜଲ୍ଦି ଇଥିର୍ ଲାଗି ରାନ୍ଧମି କି ଆଜି ବଲାଙ୍ଗୀର ମାନେ ହସ୍ପିଟାଲକେ ବାପା ମାନେ ଯେନ ଅଛନ୍, ସେନ୍‌କେ ଭାତ୍ ନେଇଦେବେ। ତ ସେନିର୍ ଭାତ୍ ଖାଇ ଖାଇ ଭଲ୍ ନାଇଁ ଲାଗ୍ବାର୍ ନ ବୋଲଛନ୍, ତ ସେଥିର୍ ଲାଗି ଏଇଟା ପଠେଇ ଦଉଛେଁ। ଆଉ ଜଣେ ଯିବାର୍ ବି ଥିଲା ତାକର୍ କାମର ଲାଗି ବେଲେ ମୁଇଁ ପଠେଇଦେସି ବୋଲି ଭାବୁଛେଁ। ଆଉ ଏଇଟା ପ୍ୟାକିଂ କରିଦେମି, କୁବି ଭର୍ତ୍ତା, ଶାଗ୍ ଆଉ ଦାଏଲ୍। ଆଉ ଆଜି ମା ବି ଖାଏବେ, ତ ସାଧା ସବୁ ରାନ୍ଧିଛେଁ, ବିନା ମସଲା, ବିନା ଟମାଟୋ ଦେଇକରି। ତ ସର୍ଜରୀ ପରେ କହେସନ୍ କି ହେନ୍ତା ବେଶୀ ଆମିଲ୍ ଜିନିଷ୍ ନାଇଁ ଖାଅନ୍, ଆଉ ମସଲା ଜିନିଷ୍ ବି, ତ ସେଥିର୍ ଲାଗି ସାଧା ଏକା ରାନ୍ଧିଛେଁ। ଆଉ ଇଟା ଭୁରା ଦେନି, ଆଉ ଇଟା ଯାଉଛନ୍, ଇଟା ମୋର୍ ପୁତୁରା ଗୁଟେ ନେଇଦେବି। ତ ପ୍ରିଶା ଶୁଇ ପଡ଼ିଥିଲା ତାପରେ। ଆଉ ଇଟା ତାର୍ ପରେ ବେଲୁଡ଼ାକେ ବାପାର୍ କପଡ଼ା ମାନେ ସଫା କରିଥିନି ବେଲେ ଆଇରନ୍ ମାରି ଦଉଛେଁ। ଆଉ ଯାଇଛନ୍ ବେଲେ ବେଶୀ ହେନ୍ତା କାମ୍ ବି ନାଇଁ ଥାଇ, ତ ସବୁ ସଫା ସୁଫି କରି କରି ଆଇରନ୍ ମାରି କରି ଧୁଇ ଦେଇଥିମି ବୋଲି ଭାବୁଛେଁ। ଆଉ ଆମେ ଦୁଇ ଲୋକ୍ ନ ଅଛୁଁ ଇହାଦେ ଘରେ ବେଲେ ବେଶୀ ରନ୍ଧା ବଢ଼ା ବି ନାଇଁ, କାମ୍ ବି ବେଶୀ ନାଇଁ ହେବାର୍ ବେଲେ। ତ ଆଇରନ୍ ମାରିଦେସି ସବୁ। ଆଉ ସିଆଡ଼େ ପ୍ରିଶା ଖେଲୁଥିଲା, ଆଉ ଟିଭି ବି ଦେଖୁଛନ୍ ଏଠାନେ। ଇହାଦେ ସନ୍ଧ୍ୟା ହେଇଯାଇଥିଲା ନ, ଆଉ ବେଲାର୍ ଭିଡିଓ ନାଇଁ କରିନ। ଆଇରନ୍ ମାରି ସାରିଲା ତାପରେ ତାକର୍ କାର୍ଟର ମଇଲା ହେଇଛେ ତ ସଫା କରମି ବୋଲି ଭାବୁଛେଁ। ଆଉ ଇହାଦେ ଇଟା ରନ୍ଧା ବଢ଼ା ନି କରିଥାଇ ତେଲ୍, 5 ବଜିଥିଲା। ତ ସରିଗଲା ଆଇରନ୍ ମରା। ତାରପରେ ଇଟା ତାକର୍ କ୍ୱାର୍ଟର, ଏନ୍ତା ଜାଲି ମାନେ ହେଇଯାଇଥିଲା ବହୁତଟି। ତ ଏଇଟା ସବୁ ଚୌକି ଉପରକେ ଚଢ଼ି ଚଢ଼ି ସଫା କରମି। ଆଉ ପ୍ରିସା ଏଇଠାନେ ଖେଲୁଥିଲା ଖଟ୍ରେ। ଆଉ ଏଇଟା ହଉଛେ ତାକର୍ କ୍ୱାର୍ଟର। ପ୍ରିସା ବହୁତ ଉତ୍ପାତ ହଉଥିଲା ସଫା କଲା ବେଲେ। ଆଉ ବାଟର କ୍ୱାର୍ଟର ବେଲେ ଗୁଣ୍ଡ ମାନେ ବହୁତଟେ ସମି ଯାଉଛେ ଭିତରକେ। ସଫା କଲେ ବି ନି ସଫା ହେବା। ତାପରେ ଏଇଟା ବେଡସିଟ୍ ଲଗେଇ ଦଉଛେ। ଆଉ ପ୍ରିସା ଚଢ଼ମି ବୁଲୁଛେ। ଆଉ ଖାଲି ଝାଡ଼ୁ ନ ମାରିଦେବାର ହଉଥିଲା ବେଲେ ସଫା ନି ହେତି, ଜାଲି ମାନେ ଉପର ଯାକିର୍ ହେଇଯାଇଥିଲା। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ ଟି ଆଉ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବେ। ତାପରେ ଇଟା ଆମେ ଖାଉଛୁଁ। ଆଜି ବେଶୀ କିଛି ନାଇଁ ରାନ୍ଧିନ। ମୁନଗା ଆଲୁ ବରି କରି ଏନ୍ତା ଗୋଟେ ଝୋଲ୍ କରିଥିନି ଆଉ ଦାଏଲ୍। ତ ପ୍ରିସା ଇଆଡ଼େ ପାନିରେ ମୁହୁଁ ଧୋଉଛେ।